ହ୍ୟାଲୋ ଫ୍ରେଣ୍ଡସ୍, ଗଲା ଭିଡ଼ିଓରେ ଦେଖିଲେ ଆମେ ନରସିଂହନାଥ ଯାଇଥିଲୁ। ଆଉ ନରସିଂହନାଥରେ ବହୁତ ଭିଡ଼ ଥିଲେ। ନିନିର ବାଲ୍ ପକା ହେଲା, ଗାଧଲୁ। ଆଉ ଠିକ୍ ଟାଇମ୍ରେ ଆମେ ଦର୍ଶନ କରି ନି ପାରି। 12 ବଜେ ମନ୍ଦିର ବନ୍ଦ ହେଲା ଆଉ 2 ବଜେ ଖୁଲବେ ବୋଇଲା କି ଆମେ ନି ଅଟକିନ। ତ ନରସିଂହନାଥ ଖାଲି ବେକାର ଗଲୁନ ହେତେ ଖର୍ଚ୍ଚା କରି କରି, ବାଲ୍ ପକାଲୁ ଖାଲି ବାଲ୍ ପକାବାରଟା ବୋଲି, ମହାପ୍ରଭୁ ଦର୍ଶନ ନି ହେଲା। ଆମର୍ ଭାଗ୍ୟ ଦର୍ଶନ କରବାର୍ ନି ଥାଇ। ଆଉ ହେତେ ଦୂରକେ ଯିବ ଖର୍ଚ୍ଚା କରି କରି ଆଉ ମହାପ୍ରଭୁର ଦର୍ଶନ ନି କରବ, ବହୁତ ଖରାପ ଲାଗଲା ମତେ। ଫିର୍ କେବେ ଦର୍ଶନ ହେବା ଯେ କି ଜାନି। ଆଉ କିଛି ବି ଦର୍ଶନ ନି ହେଲା, ଭଲସେ ଦେଖି ବି ନି ହେଲା ନରସିଂହନାଥ, ବହୁତ ଭିଡ଼ ବି ଥିଲେ। ତ ଆମେ ନରସିଂହନାଥରୁ ପଲେଇ ଆସିଲୁ ପଦମପୁର, ଆଉ ପଦମପୁର ନେ ଖେଲୁ 2 ବଜେ, ଆଉ 2:30 ବଜେ ଫିର୍ ହରିଶଙ୍କର ନିକେ ଇଟା ବାହାରିଲୁ। ଆଉ ନରସିଂହନାଥ ପାଖେ ଥିଲା ମୋ ନାନୀ ଘର୍ ବୈତପାଲି। ନାନୀ ଆସିଥିଲେ ଭେଟି ଆମକୁ, ତାକର୍ ଘରକେ ଯିବାର ଥିଲା, ଭେନେ ନି ଥାଇ ବେଲେ ଆମେ ନି ଯାଇନ ତାକର୍ ଘରକେ ବି। ଆଉ ନାନୀକେ ତ ଭେଟଲୁ ଭାବଲୁ ଆଉ ନି ଯାଇନ। ତ ଇଟା ଆମେ ବାହାରିଲୁ ପଦମପୁରନୁ ହରିଶଙ୍କରକେ, ଖାଇକରି ପଦମପୁର ନେ ଏକା ଖାଇଲୁ। ଆଉ ଇଟା ଦେଖୁନ୍, ହରିଶଙ୍କର ପହଞ୍ଚି ଆଇଲୁ। ଆଉ ଆମର୍ ନିନିକେ ଦେଖୁନ୍ କେନ୍ତା ଦିଶୁଛି। ତାର୍ ବାପା ଇଟା ଜିନ୍ସ କିଣି ଦେଇଥିଲେ, ସେ ବାଟେ ମୁଇଁ ତାହାକେ ଚେଞ୍ଜ କରିଦେଲି, ଜିନ୍ସ ପିନ୍ଧଲା। ଆଉ ଇଟା ଆସିଲୁ ହରିଶଙ୍କର। ହରିଶଙ୍କରରେ ବି ବହୁତ ଭିଡ଼ ଥିଲେ, ବହୁତଟେ ଗାଡ଼ି ଥିଲା, ବହୁତ ଲୋକ୍, କାଏଁକି ଯେନ୍ ମାନେ ବି ନରସିଂହନାଥ ଯାଉଛନ୍ ସମସ୍ତେ ଫିର୍ ସେ ହରିଶଙ୍କରକେ ଆଉଛନ୍ ଦର୍ଶନ କରି। ତ ଆମର୍ ତ ସେନୁ ଦର୍ଶନ ନାଇଁ ମିଲଲା, ତ ଇନୁ ଦେଖୁନ୍ ଦର୍ଶନ ହେବା କି ନାଇଁ ଯେ। ବାକି ହରିଶଙ୍କର ବହୁତ ଚେଞ୍ଜ ହେଇଗଲାନ। ମୁଇଁ 2015ରେ ଆଇଥିଲି, ଆଉ 2015ରେ ଏନ୍ତା ନି ଥାଇ କିଛି, ସବୁ ବାଉଣ୍ଡ୍ରି ଥିଲା। ଆଉ ଏବେ ପୁରା ନୂଆ କରିଦେଲେନ, ସବୁ ନୂଆ ପ୍ରୋଜେକ୍ଟ ମାନେ ହେଇଛେ। ଆଉ ମନ୍ଦିର ତ ପୁରା ରୋଡ଼ରୁ ଏକା ଦିଶୁଛେ। ଆଉ ସେ ଗେଟ୍ ଯେନ୍ ମେନ୍ ଗେଟ୍ ଥିଲା ସେଟା ଭାଙ୍ଗି ଦେଇଛନ୍, ଆଉ ଇଟା ସବୁ କଲ୍ୟାଣ ମଣ୍ଡପ ସବୁ ହେଇଛେ। ଆଉ ଦେଖୁନ୍ କେତେ ସୁନ୍ଦର ଦିଶୁଛେ ମନ୍ଦିର ଯେ, ଦୁଇ ପାହାଡ଼ ତଲେ ଏକା ଅଛେ, ବହୁତ ସୁନ୍ଦର ଦେଖାଯାଉଛେ, ପୁରା ଖୁଲା ଅଛେ। ଆଗରୁ ସବୁ ଇଟା ବାଉଣ୍ଡ୍ରି ଥିଲା, ଖୁଲା ନି ଥାଇ। ତ ଇଟା ଆମେ ଆସିଛୁଁ ମାନେ ଦର୍ଶନ କରି ହରିଶଙ୍କର ଭୋଲେନାଥ ବାବାଙ୍କର ଦର୍ଶନ କରି। ଆଉ ଇନକି ଆସିକରି ପୁରା ଫ୍ରି ଲାଗଲା, ବହୁତ ଖୁସି ଲାଗଲା ପୁରା। ଆଉ 2015 ବେଲେ 10-12 ବରଷ ପରେ ଇଟା ଆସୁଛୁଁ। ତ ମୁଇଁ ତ ଆସିଲି। ଆଉ ଇ ପାଖେ ବି ମୋର୍ ନାନୀ ଘରଟେ ଅଛନ୍ ଭାଲୁଡୁଙ୍ଗରି। ତ ଆମକୁ ଇ ଦିନ ବି ଟାଇମ୍ ନି ହେଲା, ମାନେ ହରିଶଙ୍କରରୁ ବାହାରବାରଟା 6 ବାଜିଗଲା, ବେଲେ ସେନକେ ବି ନାନୀ ଘରକେ ନି ଯାଇନ। ତ ଏଇଟା ଦେଖୁନ୍ ହରିଶଙ୍କରର ଭିଉ। ଆଉ ବହୁତ ସୁନ୍ଦର ଜାଗା, ଯେନ୍ ମାନେ ନି ଆସି ଆସୁନ୍ ଥରେ ବୁଲି କରି ଯିବେ। ବହୁତ ବଢ଼ିଆ ଜାଗା। ଇନୁ ହରି ଆଉ ଶଙ୍କର, ମାନେ ଭଗବାନ ବିଷ୍ଣୁ ଆଉ ଶିବ ଗୁଟେ ଜାଗାରେ ପୂଜା ପାଉଛନ୍। ଆଉ ବହୁତ ବଢ଼ିଆ ସୁନ୍ଦର ଜାଗାଟେ ଏଇଟା। ଆଉ ଇନୁ ଆମେ ଦେଖିଲୁ, ବହୁତ ସୁନ୍ଦର ଲାଗଲା, ବହୁତ ବଢ଼ିଆ ଦର୍ଶନ ବି ହେଲା ମହାପ୍ରଭୁର। ଆଉ ପୁରା ଖୁଲା, ପୁରା ଫ୍ରି ଥିଲା ସବୁ। ଆଉ ସିଆଡ଼େ ଅଛି ଝରଣା, ଦେଖୁନ୍ ସେଲା ପଥର। ଯେନ୍ ମାନେ ବି ଯିବେ, ମାନେ ହରିଶଙ୍କର ଆସିବେ, ହରିଶଙ୍କରରେ ଗାଧବେ, ବହୁତ ମଜା ଲାଗବା। ଇନୁ ସେଲା ପଥର ଅଛି, ତ ବହୁତ ମଜା ଲାଗ୍ସି ଗାଧବାରଟା। ଆମେ ତ ସନ୍ଧ୍ୟାରେ ପହଞ୍ଚିଲୁ, ଆଉ କାଣା ଗାଧମୁ, ନରସିଂହନାଥରେ ତ ଗାଧିଥିଲୁନ। ଆଉ ଝରଣାର ପାଏନ୍ ତ ବହୁତ ଥଣ୍ଡା ଥିଲା। ବହୁତ ଲୋକ୍ ଦର୍ଶନ କରି ଆସିଛନ୍। ଆଉ ସିଆଡ଼େ ଦେଖୁନ୍। କାଣା ହାଲଚାଲ ଦୁନିଆର, କେନ୍ତା କେନ୍ତା ଚାଲିଛେ, କାଣା କାଣା? କେତେଟା? ଇନୁ ଛୋଟ୍ ବଡ଼୍ ମନ୍ଦିର୍ ସବୁ ଅଛେ। ଇଟା ଜଗନ୍ନାଥ ମନ୍ଦିରଟେ ଛୋଟ୍ଟା ଅଛେ। ଆମର୍ ନିନି ବେଲେ ପୁରା ଜଗନ୍ନାଥ ବେଲେ ବହୁତ ଉସତ୍ ହେସି। ଆଉ ସେ ଇଟା ଜଗନ୍ନାଥ ଦର୍ଶନ କରି ଯାଉଛେ ତାର୍ ମାମାର୍ ସାଙ୍ଗେ। ଆଉ ଏଇଟା ତାର୍ ବାପା ସୁଟିଂ କରୁଛନ୍। ମୁଇଁ ସିଆଡ଼େ ଗଲି ମେନ୍ ମନ୍ଦିରକେ। କେନ୍ତା ମୁଡ଼ିଆ ମାରୁଛେ ଦେଖୁନ୍। ଜଗନ୍ନାଥ ବେଲେ ସେ ଜଗନ୍ନାଥ ଚ୍ୟାନେଲ୍ ବେଲେ ବି ଘରେ ଦେଖୁଛି ସିନ। ଆମର୍ ନିନି ବହୁତ, ମାନେ ଜଗନ୍ନାଥ ବେଲେ ସେ ପୁରା ପାଗଲ। ତ ମୁଇଁ ଇଟା ଧୂପଖାଡ଼ି ବତୀ ନି ଆନିଲି, ଖାଲି ନଡ଼ିଆ ଆନିଥିଲି। ହଉ, ବତୀ ପାସୋରି ଦେଲି କିଣିବାରଟା। ତ ଇଟା ଧୂପଖାଡ଼ି ଲଗଉଛେଁ। ଇଟା ମୁଖ୍ୟ ମନ୍ଦିର ହରିଶଙ୍କରର। ବାକି ଭିତରକେ ଫୋନ୍ ମାନେ ଏଲାଉ ନାଇନ, କ୍ୟାମେରା। ତ ଇଟା ବାହାରେ ଇଟା ତାର୍ ବାପା ସୁଟିଂ କରି ଦଉଛନ୍ ଇମାନେ। ଗୁଟେ କମ୍ପାନୀର। କମ୍ ଭିଡ଼ ଥିଲେ, ଲାଇନ୍ ଲମ୍ବାର ପଡ଼ଲା, ବାକି ବହୁତ ବଢ଼ିଆ ଦର୍ଶନ ହେଲା, ବହୁତ ସୁନ୍ଦର ସେ ଦର୍ଶନ କଲୁ, ବହୁତ ବଢ଼ିଆ ଲାଗଲା ଇନକେ ଆସିକରି। ଆମେ ତ ଭାବଲୁ ପସ୍ତେଇ ହେଲୁ, ଫାଷ୍ଟ ଏଠାନକେ ଆସିକରି ଗାଧି କରି ନରସିଂହନାଥ ଯାଇଥିତୁ ଭାବଲୁ ଦେଖିକରି ସବୁ। ଆଉ ସେନକେ ଗଲୁ, ସବୁ ଖରାପ, ତାର୍ ମାନେ ଖରାପ ତ ନାଇଁ, ବାଲ୍ ପକାବାରଟା ବାଲ୍ ପକାଲୁ, ବାକି ଦର୍ଶନ ନି ହେଲା ବୋଲି ଖରାପ ଲାଗଲା। ରମାକେ ପଚର, କହୁଛେଁ ଆଜ୍ଞା, ଖୋଲି ଦେଇଥିଲେ ଦୁକାନ। ବୁଝିଲ କି ନାଇଁ? ରଥଯାତ୍ରା ଟାଇମ୍‌କେ। ଏଟା ଦେଖୁନ୍, ଫିର୍ ରାମ ମନ୍ଦିରଟେ ଅଛି ଛୋଟା, ଇନୁ ଫିର୍ ଦର୍ଶନ କଲୁ। ଆଉ ଏଟା ଅଛନ୍ ଜଗନ୍ନାଥ ମହାପ୍ରଭୁ, ଭୈରବୀ ମନ୍ଦିର, ସବୁ ଛୋଟ ଛୋଟଟା ମାନେ ବନା ହେଇଛେ। ତ ସବୁ ମନ୍ଦିର ଟିକେ ଟିକେ ଆମେ ଦର୍ଶନ କଲୁ। ଆଉ ଏଟା ଫିର୍ ଯାଉଛୁଁ ଝରଣା ଆଡ଼େ। ଇନୁ ଫିଲ୍ମ ସୁଟିଂ ମାନେ ବି ହେସି। ଇଠାନୁ ବହୁତଟି ଫିଲ୍ମ ସୁଟିଂ ହେଲାନ। କେତେ କ୍ଲିୟର ଦିଶୁଛେ ମନ୍ଦିର ଦେଖୁନ୍, ମନ୍ଦିର ଭିଉ ପୁରା ବହୁତ ବଢ଼ିଆ ଦିଶୁଥିଲା। ଆଉ ଇଆଡ଼େ ଇଟା ଅଛେ ଝରଣା ଦେଖୁନ୍, ସେଲା ପଥର ବହୁତ, ମାନେ କେତେ ଜଣ ଗାଧୋଇ ବି ଥିଲେ। ବାକି ଯେନ୍ ମାନେ ବି ଆସୁଛନ୍ ଇନୁ ହିଁ ଗାଧବି, ବହୁତ ମଜା ଲାଗ୍ବା। ଆମେ ଆଗରୁ ଯେନ୍ ତିନି ଚାରି ଥର ଆସିଛୁଁ ଗାଧେଇଛୁଁ, ବାକି ଏଥର ତ ନି ହେଇପାରଲା। ଶୁନୋ ବେଟା। ହଁ। ଏବେ ଏଇଟା ସବୁ ନୂଆ ବନା ହେଇଛେ, ଇ ହରିଶଙ୍କରଟା। ଆଗରୁ ନି ଥାଇ, ସବୁ ବହୁତ ପୁରୁଣା ଥିଲା। ହରିଶଙ୍କରନୁ ଇ ମନ୍ଦିର ଆଉ ଇ ସବୁ ଝରଣା ଏଇଟା ନ। ଆଉ ସିଆଡ଼େ ଏବେ ବନା ହେଇଛେ ଗଲା ବର୍ଷ କୁଇଲତା ମାଙ୍କର ରାମଚଣ୍ଡୀ ମନ୍ଦିର, ସେଟା ଗୁଟେ ଅଛେ ବହୁତ ସୁନ୍ଦର ମନ୍ଦିରଟେ। ତ ଏଇଟା ସେ ମନ୍ଦିର ଦେଖୁନ୍, ଚାଲୁନ୍ ଦେଖାମି। ଆଉ ଇନୁ କୁଇଲତା ମାଙ୍କର ରାମଚଣ୍ଡୀ, ଯେନ୍ଟା ଦେବୀ। ତ ଗଲା ବର୍ଷ ଏଇଟା ପ୍ରତିଷ୍ଠା କରାହେଲା। ଆଉ ଇ ମାନେ ସଭେ ଦର୍ଶନ କରିପାରବେ। ଚଲ ବେଟା, ଚଲ, ମାକେ ଦର୍ଶନ କର୍ମା, ଦୁର୍ଗା ମା। କୁଇଲତା ମାଙ୍କର ମୁଖ୍ୟ ଦେବୀ ଏଇଟା ରାମଚଣ୍ଡୀ, ରଣେଶ୍ୱର ରାମଚଣ୍ଡୀ ଯେନ୍ ବଲସନ୍। ଦେଖୁନ୍ ମାକେ କେତେ ସୁନ୍ଦର ଦିଶୁଛନ୍, କେତେ ସୁନ୍ଦର କରି ବନା ହେଇଛେ ମନ୍ଦିରଟା। ଇନୁ ଏଟା ଦେବୀକେ ଦର୍ଶନ କଲୁ ଆଉ ଫିର୍ ଆମେ ଘରକେ ଯିବାର୍ ଲାଗି ମାନେ ବାହାରଲୁ। ଆଉ ଇନୁ ତ ଆମେ ପୁରା କେତେ 4, 3, 3:30ନୁ ପହଞ୍ଚିଲୁ ବୋଧେ, 3 କି 4 ବଜେନୁ ପୁରା 6 ବଜେ ତକ୍ ରହିଲୁ। ଆଉ ଆମର୍ ନିନି ବି ପୁରା ଖୁସି ହେଇଗଲା। କେତେ ସୁନ୍ଦର ଦିଶୁଛେ ଦେଖୁନ୍, ତାର୍ ଅଲଗା ଲୁକ୍ଟେ ପୁରା ବଢ଼ିଆ ଦିଶୁଛେ, ମାନେ ପିଲା ଛୁଆ ମାନେ ବାବୁ ଭଳିଆ ଦିଶୁଛେ ସେ। ତାର୍ ଲୁକ୍ଟା ହେନ୍ତା ହେଇଗଲା। ଆଉ ଏଇଟା ସବୁ ମୀନା ବଜାର ମାନେ ଅଛେ ଛୋଟ ଛୋଟଟା। ଆମେ କିଛି ନାଇଁ କିଣିନ, ଖାଲି ଫଟୋ ଦୁଇ ତିନିଟା ଖେଳିଲୁ, ନିନି ଲାଗି ଚୁଡ଼ି କିଣା ହେଲା, ଆଉ କିଛି ନାଇଁ କିଣିନ। ସବୁ ଜିନିଷ ତ ସବୁଠାନେ ମିଲୁଛେ ଏବେ। ଆମର୍ ନିନି ଇ ଜିପ୍ ପସନ୍ଦ ବେଶୀ, ମାନେ ହେଲେ ବି ଥରେ ଦୁଇଥର ତିନିଥର ବସିଲାନ, ନରସିଂହନାଥରେ ଦୁଇଥର ବସିଲା, ଆଉ ଏଇଟା ଇନୁ ଥରେ ତିନିଥର ବସିଲାନ ସେ। ଆଉ ବଲାଙ୍ଗୀରର ପାର୍କରେ ମାନେ ବି ଏବେ ବୁଲଉଛନ୍ ବେଲେ ସେନୁ ବି ବସି ନାଇଁ ମାନେ, ତ ଏଇଟା ତାର୍ ପସନ୍ଦ, ବସିଲା ସେ, ଏନ୍ଜୟ କରୁଛେ ଜିପ୍ରେ। ଆଉ ଆଜକାଲି ସମସ୍ତଙ୍କର ପାଖେ ଏନ୍ତା ଜିପ୍ ହେଲାନ, ସବୁ ଜାଗାରେ ଏଇଟା ଟ୍ରେଣ୍ଡ ଚାଲିଛି ଜିପ୍ର। ଇଟା ଫିର୍ ଆମେ ଆସ୍ଲୁ, ମାନେ ଡିଅର୍ ପାର୍କଟେ ଅଛେ, ତ ଇନୁ ବନ୍ଦ କରିଦେଇଥିଲେ ନ, 5:30 ହେଲାନ ବୋଲିକରି। ଫିର୍ 10 ଟଙ୍କା ଅଧିକା ଦେଇକରି ଆମେ ଫିର୍ ଟିକେ ବୁଲି ଆସ୍ଲୁ, ଇଟା ଭିତରକେ ଆସ୍ଲୁ। ଆଉ ଇନୁ ବହୁତଟି ହରିଣ ଅଛନ୍। ଇନୁ ଛୋଟ୍ ପାର୍କଟେ ବି ଅଛେ, ଛୁଆମାନଙ୍କର ଖେଲବାର୍ ସୁବିଧା କରାହେଇଛେ। ତ ଆମର୍ ଖେଲବାର୍ ତ ଟାଇମ୍ ଆଉ ନାଇଁ ଥାଇନ, ଅନ୍ଧାର ହେଇଯାଇଥିଲା ନ। ବେଲେ ଇଟା ହରିଣମାନଙ୍କୁ ଟିକେ ଦେଖଲୁ, ନିନିକେ ଦେଖାବାର୍ ଲାଗି ଖାଲି ଆସ୍ଲୁ ଇଟା। ଆଉ କେତେ ହରିଣ ଦେଖୁନ୍ ଅଛନ୍, ଆଉ ଯେନ୍ ମାନେ ଆସ୍ଲେ ପାଖକେ ପଲେଉଛନ୍ ପୁରା ଖାଇବାର୍ଟା ଦେବେ ବୋଲିକରି। ହେଲେ ଇଟା ପାତି ମାଙ୍କଡ଼ ମାନେ ବହୁତଟେ ଅଛନ୍, ଖାନା ଦେଇ ବି ନି ପାର, ସେମାନେ ହାତୁ ଛଡ଼େଇ ନଉଛନ୍ ପୁରା। ତ ଆମେ ଇଟା କୁରକୁରି ଲେସ୍ ଧରିଥିଲୁ ବୋଲେ ସେଟା ଏକା ଦେଲୁ। ଆଉ କେତେ ଅଛନ୍ ଦେଖୁନ୍, ଆମର୍ ନିନି ତ ପୁରା ଫାର୍ଷ୍ଟ ଟାଇମ୍ ଦେଖଲା ଇଟା ହରିଣ। ଆଉ ଇଟା ସେ ପାର୍କ ଦେଖୁନ୍, କେତେ ପାତି ମାଙ୍କଡ଼ ମାନେ ଅଛନ୍, ପୁରା ଡର ଲାଗି ଯାଉଥିଲା। ଚାଲ, ଚାଲ, ଚାଲ। ତ ଇଟା ଥିଲା ହରିଶଙ୍କରର ସବୁ ଭିଉ। ଆଉ ମୋର୍ ଭିଡ଼ିଓ ଯଦି ଭଲ୍ ଲାଗବା, please like, share and subscribe କରିଦେବେ। ଆଉ ଇନୁ ଆମେ ସିଧା ଘରକେ ଗଲୁନ, ବାହାରଲୁ 6 ବଜେ ଆଉ।